ସିଜମାଲି ପାହାଡ଼ରୁ ଆମେ ଉଲୁଛୁଁ। ଆଉ ଚାଲି ଚାଲି ଯାଉଛୁଁ, ଏବେ ଗାଁକେ ନାଇଁ ପହଞ୍ଚିବାର୍ ତା। ଆଉ ପ୍ରାୟ ଜାଗାନେ ପୁରା ଝରଣା ଅଛେ। ଆରି ଗୁଟେ ଗୁଟେ ଗଛ୍ ଅଛେ ଯେ, ଯେନ୍ତା କି ଗଛ୍ ଅଛେ, ସେ ଗଛ୍ ଜାଗା ବି ପୁରା ସିନେରୀ ଏନ୍ତା ଲାଗୁଛେ। ଯେନ୍ତା କି 200-300 ମିଟର ଦୁରିଆ ନେ ଗୁଟେ ଗୁଟେ ଗଛ୍ ଅଛେ। ପାଖାପାଖି ଗଛ୍ ନାଇଁ ନା, ଦୂର ଦୂର ନେ ଗଛ୍ ଅଛେ। ଆଉ ଇ ସିଜମାଲି ଉପରେ ଅନେକ ପ୍ରକାର ଚାଷ୍ କରୁଛନ୍। ଗାଁ ଗଲେ ଚାଷ୍ ଦେଖେମୁ। ଆଉ ଇନେ ତିନ୍ ଚାର୍ ଜାଗାନେ ଆମର୍ ଦେଶିଆ ଭାଷାନେ ଅଡ଼ାରେ ବାନ୍ଧସନ୍ ବୋଲସନ୍ ଗାଈ ଗୋରୁକେ। ଇନେ ଗାଈ ଗୋରୁ ଅଡ଼ାରେ ବାନ୍ଧସନ୍ ଗଉଡ଼ମାନେ। ଆଉ ଇନେ ପ୍ରାୟ ଆମେ ଶୁଣବାକେ ପାଉଛୁଁ ଯେ ଗୋରସ୍ ବି ଟିକେ କମ୍ ଦାମନେ ମିଲୁଛେ ବୋଲି। କମ୍ ଦାମରେ ମିଲସି। ଆଉ ସେଟା ପୁରା ନେଚର୍, ପୁରା ଦେଶୀ ଏ, କୌଣସି କିଛି ମିକ୍ସ ନାଇଁ। ଆଉ ଏନେ ତ ଘି ବି ମିଲୁଥିବା? ହଁ, ନିହାତି ମିଳୁଥିବା, ପୁରା ଅରିଜିନାଲ ଘି, ଯେନ୍ଟା କି ମାର୍କେଟରେ ଯେନ୍ଟା, ମାନେ ସେନ ଘି ଟିକେ ଅଲଗା, ତେଣୁ ଇନଟା ପୁରା ଦେଶୀ ଘି। ତ ହାରାହାରି ତାର୍ ରେଟ୍ କେତେ ଭିତରେ ଥିବା? ହାରାହାରି ମାର୍କେଟର ଯେନ୍ଟା ବେଶୀ ପ୍ରାଇସ୍, ତାରନୁ ଦୁଇ ଗୁଣ କମ୍ ଆକା ଇନୁ। ମାର୍କେଟରେ ହୁଏତ କେତେ ଥିବା, ମୁଇଁ ତ ନାଇଁ କହିପାରେ, ଦେନ୍ ତାରନୁ କମ୍ ଆକା ଥିବା। ପାଖେ ତ ଅଡ଼ରିଆ ଭାଇ କିଛି ନାଇଁ ନା, ନାଇଁ ପଚାରି ଦେଲେ ଜଣା ପଡ଼ିଯାଇତା। ତ ଯିମା, ସେ ଅଡ଼ାର ବସା ଅଛେ, ଦେଖିଦେମା, ଯଦି ଭାଇ କେନ୍ ଅଛନ୍ ବୋଲେ ପଚରେଇ ଦେମା, ତାର୍ ରେଟ୍ କାଣା ଅଛେ। ଆଉ ସର୍ବପ୍ରଥମେ ଦାଦାର ଆଇଡିକେ ଫଲୋ କରନ୍, ଆଉ ଏଇ ସିଜିମାଳି ସୌନ୍ଦର୍ଯ୍ୟ, ଏଇ ପ୍ରାକୃତିକ ଭରା ଏଇ ସୁନ୍ଦର ପରିବେଶ। ପରିବେଶକୁ ଆପଣମାନେ ଭିଡ଼ିଓ ମାଧ୍ୟମରେ ଉପଭୋଗ କରନ୍ତୁ, ଆଉ ଫଲୋ କରନ୍ତୁ, ଲାଇକ୍ କରନ୍ତୁ, ସେୟାର, କମେଣ୍ଟ କରନ୍ତୁ। କାଣା କହେବେ ଭାଇ, ଯେନ୍ ଆଡ଼େ ଦେଖିଲେ ବି ସୁନ୍ଦର ଲାଗୁଛେ, ଆଜି ରହିଯା ପର ଲାଗୁଛେ। ତମକେ କେନ୍ତା ଲାଗୁଛେ? ନିହାତି ମତେ ବି ବହୁତ ବଢ଼ିଆ ଲାଗଲା, ବହୁତ ସୁନ୍ଦର ଲାଗଲା, ବହୁତ ଉପଭୋଗ କଲି। ମତେ ତ ହେନ୍ତା ଲାଗୁଛେ କି ଭାଇମାନେ କହୁଥିଲେ ଆସଲା ବେଳେ, କାଲି ଆସିଥିତ, ଗୋଟେ ବଢ଼ିଆ ପ୍ରୋଗ୍ରାମ ଗୋଟେ ହେବା, ଆମେ ତ ନାଇଁ ଜାଣି ପାରଲୁ, ନାଇଁ ହେଲେ ରହିଯାଇଥାନ୍ତୁ। ଆଉ ଆମର ଗାଡ଼ି ତଳକେ ରହିଯାଇଛେ, ଯେହେତୁ ଆମେ ଇ ଏରିଆର ଲୋକ୍ ନାଇଁ, ସେ ନାଇଁ ଜାନି ଆମକେ ବି, ହେଥିର୍ ଯୋଗୁଁ ଆମେ ଗାଡ଼ି ତଳେ ରଖିଛୁ, ଆମେ ନାଇଁ ରହିପାରୁ। ନାଇଁ ବୋଲେ ଯଦି କିଏ ଗୋଟେ ଆମର ଲୋକ୍ ବାକ୍ ଥିତା ବେଲେ, ଗାଡ଼ି ଗୁଡ଼ା ଦେଖିଦେତା ବେଲେ ଆମେ ନିହାତି ରହିତୁ। ତ କାଁ କର୍ମା, ଆମେ ଜାଣି ନାଇଁ ପାରନୁ ବୋଲି ଇ ଅବସ୍ଥା ହେଲା। ତ ନେକ୍ସଟ ଟାଇମ୍ ବି ଯଦି ହଉଛେ, ଆଗରୁ ଯୋଗାଯୋଗ ନମ୍ବର ପାଇଛୁଁ କି ଗାଁର ଲୋକ୍ ସାଙ୍ଗେ ଯୋଗାଯୋଗ କର୍ମା। ଯେନ୍ ଯାତ୍ରା ହଉ, ପରମ୍ପରା ହଉ, ଯେନ୍ ଯାତ୍ରା ହଉଛେ, ସେ ଯାତ୍ରା ଯୋଗାଯୋଗ କରି ଆସ୍ମା। ଆଉ ବାଇକ୍‌କେ କେନେ କାନେ ଯିମା, ରଖିଦେଇଥିମା, କେନ୍ ଲୋକ୍ ବା ଘର୍ ତିଆରି ଚଲ୍ମା। ପ୍ରାୟତଃ ଆମେ ଏରିଆ ଲାଗି ନୂଆ ଅଛୁଁ, ତ ସେଥିଲାଗି ଆମେ ବାଇକ୍ ରଖିଛୁ ନାଗରଣ୍ଡି ଗୁଡ଼ିପଡ଼ା ନେ। ତ ସେ ଗୁଡ଼ିପଡ଼ାନୁ ଆମକେ କମ୍ ସେ କମ୍ ବି 4 କିଲୋମିଟର ବୋଲେ ପାହାଡ଼ ଚଢ଼ି ଯିବାକେ ପଡ଼ଲା। ତ ପାହାଡ଼ ଚଢ଼ଲା ବେଲେ ଖୁବ୍ କଷ୍ଟ ଚଢ଼ନୁ, କାଏଁ ଯେ ଘାଟି ଖୁବ୍ ଅଛେ। କି କାଣା ବୋଲଛୁ ପ୍ରଧାନ? ବହୁତ ଘାଟି, ବହୁତ କଷ୍ଟରେ ଚଢ଼ଲୁ, କିନ୍ତୁ ଯେତ୍କି କଷ୍ଟ ହେଇଥିଲା ତାରନୁ ଅଧିକ ଆମେ ଉପଭୋଗ କଲୁ। ବହୁତ ଖୁସି, ତାର ଠାରୁ ଅଧିକ ଖୁସି ଆମେ, ସେ ଯେନ୍ କଷ୍ଟଟାକୁ ପୁରାପୁରି ଭାବରେ ଭୁଲି ଗଲୁ। ଆରୁ ଇ ଜାଗାକେ ଯେନ୍ ଲୋକ୍ ଆସ୍ଲେ ବି ଇ କଷ୍ଟ ଭୁଲି ଯିବା। ବାକି କଥାରେ ଅଛେ, ନଡ଼ିଆ ଉପରେ ଟାଣ୍ ଥିସି, ଭିତରେ କହଲ୍ ଥିସି ବୋଲି, ସତ୍ କଥା। ଏନ୍ତା ଇ ପ୍ରାକୃତିକ ସୌନ୍ଦର୍ଯ୍ୟ ଏନ୍ତା ଲାଗୁଛେ, ଆମେ ଆଜି ଆସିଛୁଁ ତ ମାସେ ଯାଏଁ ବି ରହିଯା ପର୍ ଲାଗୁଛେ। କାଏଁ ଯେ ରହିଲେ କାଣା କର୍ମୁ ଆଜ୍ଞା, କି ଆସ୍ଲେ କାଣା କର୍ମୁ, ଆମକେ ଯିବାକେ ତ ବାଧ୍ୟ ଯିମୁ। ତ ଆପଣ ବି ଆସନ୍, ଘାଟି ବାକି ଟିକେ ଚଢ଼ବା ପଡୁଛେ, ଚଢ଼ିକି ଆସନ୍, ଦେଖନ୍ ଆରୁ ପ୍ରାକୃତିକ ସୌନ୍ଦର୍ଯ୍ୟକୁ ଭୋଗ କରୁନ୍। କି କାଣା କହୁଛୁ ପ୍ରଧାନ? ହଁ, ଆଉ ବିଶେଷ କରି ଏତେ ସୁନ୍ଦର ପରିବେଶକେ ଛାଡ଼ି ଯିବା ଲାଗି ବି ମନ୍ ନାଇଁ ହେବା, କିନ୍ତୁ କାଣା କରବା, ଆମେ ଯେହେତୁ ନୂଆ, ନିହାତି ଯିମୁ ତ ବାଧ୍ୟ। ତେଣୁ ଆପଣମାନେ ଭିଜିଟ୍ କରନ୍। ଯଦି କିଏ ଯଦି ଆସବାର୍ ଲାଗି ଚାହୁଁଛନ୍ ଆମର୍ ସହିତ, ତାହେଲେ ବି ଯୋଗାଯୋଗ କରନ୍। ନିହାତି ଆମେ ସେମାନଙ୍କୁ ବି ନେଇକିନା ଆସବୁ ଦିନେ। ନିହାତି ଆମେ ପ୍ଲାନିଂ କରବୁ, ଆର୍ ନେକ୍ସଟ ଥରେ ନିହାତି ଆଇବୁ। ମିଶିକରି ଆଇମା ଆର୍ ଥରେ। ଯିଏ ବି ଆସବା ଯଦି ଇଚ୍ଛା ଅଛେ, ଆମକେ ଯୋଗାଯୋଗ କରୁନ୍, ଆମେ ନିଶ୍ଚିତ ଭାବେ ମିଶିକରି ଆଇମା। ଜୟ ଜଗନ୍ନାଥ। ରହିଲୁ, ବାଏ ବାଏ। ବାଏ।